କେତେବେଲୁ? ମନେ ଛନେ ହେଲା ନା ବହୁ। କେନ୍ତା ଲାଗୁଛି? ଆଉଲ ଦାଉଲ ଢ ବି ଲାଗି ଯାଉଛେ। ତମର ନିନି କେ ଆର୍ କେନ୍ତା କେନ୍ତା ବି ଲାଗି ଯାଉଥିବା। ରିମ ରିମିଆ ଝାଲ ଦେଇ ଦେଲା ନା ଗୋ। ଭିତରି କେ ହଏ। ଯେ ରହ ତ। କହ ତ। ମହାପ୍ରଭୁ, ଆମର ଡାକ ଶୁନଲେ କି ନାଇଁ, ମାମୁଁ ଘରକୁ ପଚରା ନାଇଁ କାଁ? ସତେ କାଁ? ତେରା କା ମାମୁଁ ଗୋ। ପ୍ୟାରେ ମୋର ବଡ ମହାପୁରୁଷ ଶୁନଲେ କି ନାଇଁ ବୋଲୁଛେ? ତମର ବହୁଟା? ହଏ। ମହାପୁରୁଷ ତ ଆଁ ହେଇ ରହିଲେ ନା, ଆର୍ କେନେ ଶୁନୁଛନ୍? ହଏ, ଗାଡ଼ି। ଏଁ? ନା ଗୋ, କେନେ ଆସିରୁ ଆସେ? ଏ ମା ଟିକେ। ଚହରେଇ, ଚହରେଇ। ଏ ବହୁ। କାଁ ବୋଇଲେ ଲୋ? ଏ ହେନ୍ତା ଯଦି ଲାଗବେ ନି ସୁରା ଖେଲା ଗୋ ଛେଲୋ। କେନ୍ତା କରି ଡାକଲେ ଶୁନବେ? ଟିକେ ଚହରେ ଚହରେ ପରେ ଡାକଲେ ମହାପୁରୁଷ ଶୁନବେ। ଚହରେ ଚହରେ ମହାପୁରୁଷ ମାନଙ୍କୁ ଡାକସନ୍ କାଁ? ଏ ଯେନ୍ତା ମୁନୁଷ କୁ ଚକଲେଟ ଦେ ଖାଏ, ଚହରେ ଦେସନ୍ ନା। ଏ ମା, ସେ କେ ନି ଜାନ, ଲେଛେ କେ ନି ଜାନ, ଧୁଙ୍ଗିଆ ଦେସନ୍ କାଁ? ହଏ। ହେଟା ଖାଲି ଶୁଙ୍ଗେଇ ଶୁଙ୍ଗେଇ, ଶୁଙ୍ଗେଇ ଶୁଙ୍ଗେଇ ଡାକବ ବୋଲେ। ହଁ। ବାବା ଆ ନି କରନ୍ ନା, ବାବା ଆ କର। ହଏ, ହଏ, ଏ ବହୁ। କାଁ ବୋଇଲେ ଲୋ? ହେନ୍ତା ଜିଦା ପରେ ନା ଶୁନଲେ ଲେଖା ଲାଗୁଛେ। ସତେ। ଟିକେ ଭାବ ଭକ୍ତିରେ ଡାକଲେ ମହାପୁରୁଷ ଶୁନବେ ଲେଖା ଲାଗୁଛେ। ଭାବ ଭକ୍ତିରେ ଡାକଲେ ଶୁନବେ। ହଏ ଲୋ। ନନି ଲୋ। ହଏ ଲୋ। ସର୍ବପ୍ରଥମରେ ଗୋଟେ କଥା। କାଁ କଥା ଲୋ? କାଁ କଥା ଜାନିଛ? ଓହୋ। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ସ୍ୱୀୟା ସେବା ସର୍ବଶାସ୍ତ୍ର ସର୍ବଶ୍ରେଷ୍ଠା ସୁଗୀୟତୀ। ମା ସତେ କେଁ? ହୁଁ। ମା କେ। ସର୍ବପ୍ରଥମରେ ଅଛନ୍ତି ଜନନୀ, ହଁ। ତାପରେ ଯାକର ଜନ୍ମଭୂମି। ମୁଇଁ ଯେ ଆଗ ଜନ୍ମଭୂମି, ତାରପରେ ଜନନୀ ଆସେ ବୋଲତେ ନା ରେ ବାଲ ଧରୁ। ତମର କାକା ନୁ ବୋଲ ଗୋ ମାଥରୁ। ହେନ୍ତା ନାଇଁ ସେ। ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବାଦେବୀ ଶାନ୍ତି ହୋଇଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି। ତତେ ଶାନ୍ତି କରବା ଲାଗି ହେବି କିରା କେତେ ବେଲୁ ହାଁ କରି ଦେଖୁଛି। ନନି ଲୋ, ଯେନ୍ତା କଥାରେ କହେସନ୍। କାଣା ଜାନିଛ? କାଣା? ମାର ମମତା ପଣତ ଛାଇ। ଆଉ ସୁଖ ଦୁଃଖ ଦୁନିଆର ସରା ସେଇ। ତେଣୁକରି ସେ ମା ଜଗତ ଜନନୀ, ସେ ମା ମହିଷାମର୍ଦ୍ଦିନୀ, ସେ ମା ସିଂହବାହିନୀ, ସେ ମା ଦକ୍ଷିଣକାଳୀ, ସେ ମା ଭବାନୀଙ୍କର ଚରଣାରବିନ୍ଦରେ ନତମସ୍ତକ ହେଇକରି ଆମର ଗନ୍ତବ୍ୟ ପଥକୁ ଟିକେ ଆଗେଇ ଯିବାକେ ପଡବା। ଆଚ୍ଛା, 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 ଆଚ୍ଛା। କେନ୍ତା ବତରେ ଡାକମା ଜାନିଛ? କେନ୍ତା ବତରେ ଲୋ? ଟିକେ ଭାବ ଭକ୍ତିରେ ଡାକମା ନାଇଁ କାଁ? ସତେ। ସତେ ଲୋ ନନି। ହଏ। ଶୁନବେ କି ନାଇଁ ବୋଲୁଛି? ସତେ ଶୁନବେ। ଆର୍ ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ନା ଗୋ ମାମୁଁ, ଶୁନବେ ତ, ତମେ କହୁଛ, ଆର୍ ସେ କାମ କଲେ ଫେର୍ ତମକୁ ଫେର୍ ଖରାପ ଲାଗବା ବୋଲେ ସେଟା କେନ୍ତା କରବା ବୋଲେ? ଏ ମା, କିଛି ନି, ଶାନ୍ତି ହେଇଯାଅ, ଶାନ୍ତି ହେଇଯାଅ। ଶାନ୍ତି କାଣା କେହେମି ଗୋ ପିଲା, ଡାକମା ନାଇଁ? ସତେ ଗୋ ମାମୁଁ। ହଁ, ହଁ, ହଁ। ଆର୍ ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ଆର୍ ବନି ନ ପାରିଲେ ବ୍ରହ୍ମା, ବନି ନ ପାରିଲେ ବ୍ରହ୍ମା। ଆର୍ ବନି ନ ପାରିଲେ ବ୍ରହ୍ମା, ତୋହରି ଅଟେ ମହିମା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେ ମାମୁଁ ଗୋ, ପିଲାରେ ମୋର ଭଟା ମହାପୁରୁଷ ଶୁନୁଛନ୍ କିଏ ବୋଲୁଛେ? ଏ ମା, ଶୁନବେ ପୁତା, ହରବାର ନି ହୋ, ହରବାର ନି। ତମେ ତ ହେନ୍ତା ସବୁବେଳେ ଖାଲି ବୋଲୁଥିସ। ହଏ। ହେଲେ ନନି ରେ। ବୋଲ। ହେଲେ କାଣା ହେଇଛେ ଜାନିଛ? କାଁ ହେଇଛେ ଲୋ? କହି ଦଉଛେ ମାମୁଁ ଘରକୁ। ହଁ, ହଁ। ମାମୁଁ ଗୋ। ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ନାହେଲେ ଧୁକାରେ ଉଡ଼େଇ ନେବା, ଜାନିଛ କି ନାଇଁ? ଆର୍ ମୁଇଁ ଅଜ୍ଞାନ ବାଳକ, ମାଗୋ ନାହିଁ ମୋର୍ ବୁଦ୍ଧି ବିବେକ, ମା ନାହିଁ ମୋର୍ ବୁଦ୍ଧି ବିବେକ। ଆର୍ ମୁଇଁ ଅଜ୍ଞାନ ବାଳକ। ମାଗୋ ନାହିଁ ମୋର୍ ବୁଦ୍ଧି ବିବେକ, ମା ନାହିଁ ମୋର୍ ବୁଦ୍ଧି ବିବେକ। ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ। ଆକୁଲେ ଡାକୁଛି ବାରେ, କର ଗୋ କର କରୁଣା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ନନି ଲୋ, ହେଲେ କାଣା ହେଇଛେ ଜାନିଛ ଲୋ ବନି? ମା, କାଁ ହେଇଛେ ଲୋ? କହିଦଉଛେ ନାଇଁ କାଁ? ହଁ। ଆ ତ୍ରେତୟା ଯୁଗରେ ରାମ। ମାଗୋ ସୁମରିଲେ ତୁମ ନାମ, ମା ସୁମରିଲେ ତୁମ ନାମ। ଆଚ୍ଛା ରେ। ତ୍ରେତୟା ଯୁଗରେ ରାମ। ମାଗୋ ସୁମରିଲେ ତୁମ ନାମ, ମା ସୁମରିଲେ ତୁମ ନାମ। ଆଜି ଚିନ୍ତେ ସୁଦୟା ବହିପାରେ କର କରୁଣା। ଆର୍ କି ଚିନ୍ତେ ସୁଦୟା ବହିପାରେ କର କରୁଣା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ନନି ଲୋ, ଗୁଟେ କଥା କାଣା ହେଇଛେ ଜାନିଛ? ମା, କାଁ କଥା? ଲକ୍ଷେ ଯୋଜନାରେ ଥାଇ କରି ଗଜ ଡାକ ଦେଇଥିଲେ ଯେ ତାଙ୍କର ଡାକକେ ଭଗବାନ ଶୁନି ପାରଲେ। ହଁ। ହେଲେ ଆମେ ତାଙ୍କର ଛୁଆମାନେ ହେଇକରି ଡାକ ଦଉଛୁ ସେ ତାଙ୍କୁ ଯେ ସେମାନେ କେନ୍ତା ଆମର ଡାକ ନାଇଁ ଶୁନି ପାରବାର ବୋଲୁଛେଁ। ହେଥିର୍ ଲାଗି ତ ମତେ ଚିନ୍ତା ପଶିଛେ। ସେମାନେ ଉପାସରେ ଭଲ ଡାକିଥିବେ। ଉପାସରେ? ମାମୁ ଗୋ। ନି କରବାର କେ? ତମେ ତ ପେଟେ ଖାଇଛ ଗୋ। କିଏ ଦେଲା ଗୋ? ଆର୍ କିଏ ଦେଲା ହେ ଦେ ବିଚରା। କିଏ କହିଦେଲା କା କହ ତ ପେଟେ ଖାଇଛେ ବୋଲି କରି? ହେନ୍ତା ନାଇଁ ସେ ଗୋ ମାମୁ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଆ ଲକ୍ଷେ ଯୋଜନରେ ଥାଇ। ଆରତେ ଗଜ ଡାକଇ ମା, ଆରତେ ଗଜ ଡାକଇ। ଆ ଲକ୍ଷେ ଯୋଜନରେ ଥାଇ। ପିଲା, ଇ ଗୀତକେ ଯେ ଲେଖିଛନ୍, ଯେ କି ସାରା ପଶ୍ଚିମ ଓଡ଼ିଶାରେ ସୁନାମ ଧନ୍ୟା କଳାକାର ନାମ କମେଇଥିବା, ଯେ କି ସୁରେଶ ନିଆଲ, ସେମାନେ ମୋର ଗୁରୁ। ଆଜି ସେ ମୋର ଗୁରୁ ଏହି ମଞ୍ଚରେ ସେମାନେ ବି ଉପସ୍ଥିତ ଅଛନ୍, ଜାନିଛ କି ନାଇଁ? ମାମୁକୁ ହେଥିଲାଗି ସେ ମୋର ଗୁରୁଙ୍କର ଚରଣାବିନ୍ଦରେ ମୋର କୋଟି କୋଟି ଦଣ୍ଡବତ କିମ୍ବା ନମସ୍କାର, ଜାନିଛ କି ନାଇଁ? ଆଚ୍ଛା, ଆଚ୍ଛା। ମାମୁକୁ ତାଙ୍କର ଲାଗି ବୋଲି କରି ଆଜି ଗୋ ପିଲା ବେଶ, ବେଶ। ଆମେ ମାନେ ଆଜି ଷ୍ଟେଜରେ ଠିଆ ହେଇଛୁ। ବେଶ, ବେଶ। ଜାନିଛ କି ନାଇଁ? ହଁ, ହଁ। ସୁରେଶ କହିବାରେ, ସୁରେଶ କହିବାରେ। ସୁରେଶ କହିବାରେ କର ଗୋ କର କରୁଣା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ନାନୀ ଲୋ। ମହାପ୍ରଭୁ ଇହାଦେ ଶୁନଲେ କେନେ ଯେ ପାତ୍ର? ହେନ୍ତା କେ? ମାମୁଁ ଗୋ। ପ୍ୟାରେ, ଇହାଛେନ୍ କା ମୋର୍ ଭଉଡ଼ା ମହାପ୍ରଭୁ ଶୁନଲେ କି ନାଇଁ ଗୋ? ସବୁ ଯାକ କାଟିଦେଲା କାହିଁକି ନା? ହଁ। କଟିଗଲା ଯେ। ଶୁନଲେ କି ନାଇଁ ପାତ୍ର? କଟିଗଲା। ଏ ମା, ନାଇଁ ଶୁନବାର୍। ହଏ, କିଏ କାଟିଦେଲା? ବକ୍ସ ତାର ମାର ଜୁଡ଼ି ଦିଅ। ମାମୁଁ ଗୋ। ନାନୀ ଲୋ। ଓଲୋ। କାଁ ବୋଇଲେ ଲୋ ବନି? ମାମୁଁ ଗୋ। ପିଲା ରେ, ମୋର୍ ବାବୁ ଡାକି ଆସନ୍, ଶୁନଲେ କି ନାଇଁ ବୋଲୁଛେ? ଶୁନଲେ ବୋଲଛ? ହଏ। ଏ ମା, ନିହେ ଶୁନନ୍ ତାରି ବୋଲଛେ। ନା, କେତେ ଦିନ ହେଲା ଶୁନବେ? ଏ ମା, ଟିକେ ଭାବ ଭକ୍ତି ମନ ଧ୍ୟାନ ଦେଲେ ଯାଇ। ସତେ କେଁ? ହଁ, ହଁ। ହେ ବହୁ। କାଁ ବୋଇଲେ ଲୋ? ଟିକେ ଭାବ, ଭକ୍ତି, ମନ, ଧ୍ୟାନ, ରସେଇ, ବସେଇ, ଫସେଇ କରି ବେଟା ମହାପୁରୁଷ ଶୁନବେ କେନ୍ ଲାଗୁଛେ ଲେ? ଯେ ରହ ତ। କୁହ ତ। ମହାପୁରୁଷ ମାନକୁ ଭାବ ଭକ୍ତିରେ ଡାକସନ୍। ହଏ। ମହାପୁରୁଷ ମାନକୁ ସ୍ନେହ ଶ୍ରଦ୍ଧା ଲଗେ ଡାକସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମହାପୁରୁଷ ମାନକୁ ମନ ଭକ୍ତି, ମନ ପ୍ରାଣ, ପଞ୍ଚମନ ସବୁ ସମର୍ପି କରି ଡାକସନ୍। ହଏ। ହେଲେ ମହାପୁରୁଷ ମାନକୁ ରସେଇ, ବସେଇ, ହେଲେ ଫସେଇ କରି ଡାକନ୍, ଜାନିଛ କି ନା ଗୋ, ଢୁଣା କା ପରଦୁଷ୍ଟିଆ। ଆଜି କାଲି ଫସେଇ ଡାକଲେ ମହାପୁରୁଷ ନା ଗୋ। ହଏ, ଇବା କେରେଇ ଦିରେ ଉପରେ ମାରେ ଯାଏ କାଁ ବୋଲଛେ? ସତେ, ମାମୁଁ ଗୋ, ହେଥିଲାଗି ଗୋ ପିଲା, କାଣା ଜାନିଛ? ଏଁ? ଓଡ଼େଇ କରି ମାରମି ବୋଲଛନ୍। ଯେନ୍ତା କି ଦିନା 6-7 ହେଲାନ, ଯେନ୍ ଭଗବାନଙ୍କର ପୂଜା ଚାଲିଛେ ଗୋ ପିଲା, ଜାନିଛ କି ନାଇଁ ଏଇଟା? ଶ୍ରୀ ଜଗନ୍ନାଥଙ୍କର। ଏଁ? ଜାନିଛ? ତାଙ୍କ ଲୀଳା ଖେଳା ଇହାଦେ ଚାଲିଛେ ଗୋ ପିଲା। ଜାନିଛ କି ନାଇଁ? ସେ ଭଗବାନକୁ ଟିକେ କିମ୍ବା ସେ ମାଙ୍କୁ ଟିକେ ଭାବ ଭକ୍ତିରେ ଡାକବାକେ ପଡ଼ବା ନାଇଁ କାଁ? ସେ ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କୁ ଟିକେ ଭାବ ଭକ୍ତିରେ ଡାକବାକେ ପଡ଼ବା। ତାକର୍ ଦିନବାର ବି ଇଟା ପଲେଇ ଆସିଲାନ, ଜାନିଛ କି ନାଇଁ? ନା ଲୋ ନନୀ। ଇ ମାୟା ସଂସାର ଥି ଲଗେଇଛେ ଲୀଳା ହୋ। ଇ ମାୟା ସଂସାର ଥି ଲଗେଇଛେ ଲୀଳା ମା। ସେ ଘନ କାଲିଆ, ସେ ନୀଳା ଚଲିଆ, ସେ ବନମାଲିଆ ଚକାଡୋଳା। ଜାନିଛ କି ନାଇଁ ଗୋ ପିଲା? ସେ ଭଗବାନ କିମ୍ବା ସେ ମା ଯଦି ଆମକୁ ସାହାରା ହେବେ ବୋଇଲେ କିମ୍ବା ସାହା ହେବେ ବୋଇଲେ, ଏହି ଭବ ସଂସାରେ କିଛି ନାଇଁ ଗୋ ପିଲା, ଜାନିଛ କି ନାଇଁ? ସୁଖ ସଂସାରରେ ସୁଖମୟରେ ତରି ଯିମା। ନାଇଁ କାଁ ଗୋ ମାମୁଁ? ଯିମା ନାଇଁ କାଁ? ଇ ମାୟା ସଂସାର ଥି ଲଗେଇଛେ ଲୀଳା ହୋ। ଇ ମାୟା ସଂସାର ଥି ଲଗେଇଛେ ଲୀଳା ହୋ। ସେ ଘନ କାଲିଆ, ସେ ବନମାଲିଆ, ସେ ନୀଳା ଚଲିଆ ଚକାଡୋଳା। ଇ ମାୟା ସଂସାର ଥି ଲଗେଇଛେ ଲୀଳା ହୋ। ସେ ଘନ କାଲିଆ, ସେ ବନମାଲିଆ, ସେ ନୀଳା ଚଲିଆ ଚକାଡୋଳା। ମାନେ କଲେ ବହୁତ ମାଲ ମାନେ କେଡ଼େ ଉତ୍ପାତେ ମରି ଯାଉଛନ୍, ଭଗବାନଙ୍କୁ ଡାକବା ବେଲେ ବୋଲେ କି ନା ଗୋ ମାମୁଁ। ହେଲେ କାଣା ହେଇଛେ ଜାନିଛ? କହି ଦଉଛେଁ ଗୋ ପିଲା। ଆ ନାଇଁ ମାରେ ଆଖି ନିଟିକା ଯେତେ ତୁଇ ଦେଖୁଥା, ଶୂନ୍ୟର ପ୍ରତୀକ ବୋଲି ମା, ମାମୁଁ ଆଖି ଦିଟା ଚକା ଚକା। ଆ ଦେ ନାଇଁ କି ଦେ ନାଇଁ ହାତଟା କହୁଛେ, ଶୂନ୍ୟର ପ୍ରତୀକ ବୋଲି ଗୋ, ମାମୁଁ ଆଖି ଦିଟା ଚକା ଚକା। ହେଲେ ମାମୁଁ ଗୋ, ଗୁଟେ କଥା କାଣା ଜାନିଛ? କାଣା ହେଇଛେ? ଆର୍ ନାଇଁ ମାରେ ଆଖି ମିଟିକା, ଆର୍ ଯେତେ ତୁଇ ଦେଖୁଥା, ଆର୍ ଶୂନ୍ୟର ପ୍ରତୀକ ବୋଲି ଗୋ, ମାମୁଁ ଆଖି ଦୁଇଟା ଚକା ଚକା। ଏ, ପୁରା ସେ ଚକା ଚକା ଯେନ୍। ହଏ ଗୋ ପିଲା। ଚଷମା ବାଲା ଯେନ୍। ହଁ, ହେଟା ଜାନିଛ କି ନାଇଁ? ଚଷମା ବାଲା। ହଏ ଗୋ ମାମୁଁ, ହେଟା ସମ୍ବଲପୁରିଆ ପିଲା, ଜାନିଛ କି ନାଇଁ? ଆର୍ ଦେ ନାଇଁ କି ନିଏ ନାଇଁ, ହାତଟା କହୁଛେ, ଆର୍ ଯେନ୍ତା କରବ ସେନ୍ତା ପାଇବ ଗୋ, ମାମୁଁ ତଥାସ୍ତୁ ବୋଲି କହୁଛେ। ଜାନିଛ କି ନାଇଁ? ଆର୍ ଭାଇ ବହେନକୁ ଧରି ଲଗେଇଛେ ଭାବ ଡୋରି। ଆଚ୍ଛା, ଆଚ୍ଛା। ଭାଇ ବହେନକୁ ଧରି ଲଗେଇଛେ ଭାବ ଡୋରି। ମାମୁଁ ଗୋ, ଯେ କି ଜଗତର ନାଥ ଜଗନ୍ନାଥ ସେ ଭଗବାନ, ତ୍ରେତୟା ଯୁଗରେ ବଳରାମ କିମ୍ବା ଏହି କଳି ଯୁଗରେ ସେମାନେ ମାମୁଁ ଗୋ ବଳଭଦ୍ର ରୂପରେ ସେମାନଙ୍କର ଚାଲିଛେ, ଜାନିଛ କି ନାଇଁ? ନା ଗୋ ମାମୁଁ, ହେତିଲେ ମୁଇଁ କହୁଛେ, ସେ ଭଗବାନଙ୍କର ବିଷୟରେ ତୁମକୁ ବୁଝେଇ କହୁଛେ, ଜାନିଛ କି ନାଇଁ? ଆ ନାଇଁ ମାରେ ଆଖି ମିଟିକା ଯେତେ ତୁଇ ଦେଖୁଥା, ଶୂନ୍ୟର ପ୍ରତୀକ ବୋଲି ଗୋ, ମାମୁଁ ଆଖି ଦିଟା ଚକା ଚକା। ଆ ଦେ ନାଇଁ କି ନିଏ ନାଇଁ, ହାତଟା କହୁଛେ, ଯେନ୍ତା କରବ ସେନ୍ତା ପାଇବ ଗୋ, ମାମୁଁ ତଥାସ୍ତୁ ବୋଲି କହୁଛେ। ଭାଇ ବହେନକୁ ଧରି ଲଗେଇଛେ ଭାବ ଡୋରି, ଭାଇ ବହେନକୁ ଧରି ଲଗେଇଛେ ଭାବ ଡୋରି, ଲଗେଇଛେ ଭାବ ଡୋରି, ଲଗେଇଛେ ଭାବ ଡୋରି। ନା ଗୋ ମୋର୍ ପିଲା ଗୋ, ଏ ରାମ ଭଜ ପ୍ରଭୁ ରଖବା ବରବଲା ହୋ, ସେ ଘନ କାଲିଆ, ସେ ବନବାଲିଆ, ସେ ନୀଳାଚଲିଆ ଚକା ଡୋଳା। ମାୟା ସଂସାର ଥି ଲଗେଇଛେ ଲୀଳା ହୋ, ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଲିଆ ଚକା ଡୋଳା। ହେଲେ ନାନୀ ଲୋ, ମହାପ୍ରଭୁ ଶୁନଲେ କି ନାଇଁ ପତ୍ର ନାଇଁ କାଁ? କେନ୍ତା କେଁ? ହେଲୋ ନାନୀ। ଏନ୍ତା ଯେତେବେଳେ ମହାପ୍ରଭୁ ନି ଶୁନଲେ କେନ୍ ଲାଗୁଛେ, ଆମେ ଯାଉଛୁ ଯିମାନ। ନାଇଁ ଶୁନନ୍, ହେଲେ ଘରକେ ଯିମାନ ଚାଲ। ହଁ, ଯାଉଛୁ ଯିମାନ। ଚାଲ ଲୋ ଆମର ଗେହ୍ଲେ ବନି। ଚାଲ ଆମର ଗେହ୍ଲେ ବହୁ। ହଁ। ନା ନି। ପିଲା ରେ, ଆମର ଗଲା ବେଲେ ତୁଇ କାହାର ପଛାଡୁ ଡାକେ ଶୁଭଲଛେ? ଏ ମା, ମତେ ଗଲା ଗଲା ବେଲେ, ଗଲା ଗଲା ବେଲେ ହୁଅନ୍ ଲାଗ୍ସି। ହେ, ତତେ ଲାଜ ନାଇଁ ରହି ଖିଆ ଗଲା। ହେ। ଏ କାଁ ବୋଲରେ କୁହା ଆମେ ଚିମୁନ। ଯେ ଯିବାଟା ଯିବ। ହେ, ନା କର ନା। ତୁଇ ଯାର କରୁଛେ। ଭଲେ ଥା ବଲ। ଭଲେ ଥା ପୁତା ବଏଲା ଯେ। ଭଲେ ଥା ବଲ। ହେ ପିଲା ଗୋ। ଓ କୃଷ୍ଣ। ହଏ ଗୋ। ଆବା ନ। କେ ମାମୁଁ ଗୋ। ହଁ, ହଁ। କାଁ ବୋଲରେ କୁହା ଆମେ ଚିମୁନ। ଏ ମା, ଯିବାଟା ଯିବ। ହଁ। ମନେ ନାଇଁ। ହଁ। ଏ ମା, ତମର ବହୁ ଘରକେ ଟିକେ କହିଦେବ ଯ। ନା ଗୋ, ମୋର ବହେନ, ତୁମର କାଁ କଥାବାର୍ତ୍ତା ଅଛେ? ଏ ବୁଆ, କେତନି କେତେ, କେତନି କେତେ? ମତେ କହ, ମୁଇଁ ଘରର ମାଲକେନ୍ ଏ। ବୁଆ, ଘରର ମାଲକେନ୍ କେ ଦେଖ, ମାଲକେନ୍। ହଏ। ନମସ୍କାର। ଘରେ ଥାଇ ରହିକି ଅଧା ବସେ ବାଘ ବେଟବା ତତେ। ବୁଆ, ତମେ ମାଲକେନ୍? ହଏ ଗୋ। ଯେ କାଁ କରସ? ଆମର ଘର ଚଲାସି ନା ଗୋ। କେତେଟା ଚକା ଲଗେଇଛ? ଚକା ଆସିବାର ଘରେ? ଘରର ମୁଖିଆନ୍ ମୁଇଁ। ଏ, ଘରର ମୁରୁଖ। କେନା ଲୋ ବହୁ। କାଁ ହେଲା ଲୋ ନାନୀ? ହାୟ ଲୋ, ସତ ସତ। ଏ, କାଁ ହେଲା ଯେ କହ ନାଇଁ ଯେ? ହାୟ ଲୋ, ମନେ ପରେ ମାମୁଁଙ୍କର କାମ ନାଇଁ ନା? କାନେ ସେ ମାମୁଁଘର କାମ ଅଛେ? ତମନେ ପରେ ମାମୁଁଘର କେତେ କଥାବାର୍ତ୍ତା ଅଛେ ଲୋ ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଜୁ ହଗରି ମୁନା ଲୋ। ହେଥିର୍ ଲାଗି ମତେ ଡର ଲାଗ୍ସି। କାଁ ଡରସ? କାଁଥି ଲାଗି ବୋଲେ ଜାନିଛ? ମୁଇଁ ହଉଛେଁ ବହବୁଆସେନ ଟୁକେଲଟେ। ମାମୁଁ ମଉଲା ହଉଛନ୍ ମନସ ପିଲାଟେ। ଏତ୍କି ନିଶା ରାତିରେ କାଁ କାମ କରବାର ପଡ଼ଲା ମାମୁଁ ମଉଲା କର ବୋଲୁଛେ। ପଚରା ନ କହେବେ ଯେ। ପଚରାଲେ କହେବେ, ସତେ ପଚରାମି। ନା ଗୋ, ମରି ଗେଲେ ମାମୁଁ ଗୋ। କାଁ ବୋଇଲେ ମୁରେ ବୁଲେଇ ଭଏଁସି? ପିଲା ଗୋ, ଏତ୍କି ନିଶା ରାତିରେ କାଁ କାମ କରବାର ତୁମର ପଡ଼ଲା ବୋଲି ଢେରା ମାଖା କରିଦୁଷ୍ଟିଆ। ବୁଆ, ଯେନ୍ କବାର ଦଉଛ। କାଁ ହେଲା ଗୋ ମାମୁଁ? ସକାଲ ପାଲା ବେଲେ ତିନ୍ ଚାର୍ ଆଙ୍ଗୁଲ୍ ଲମି ଯିବା କାଁ ହେଲେ। ହଁ, ହଁ। ଯେ କାଁଥି ଲାଗି ଡାକଲ? ଏ ମା, ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? କାହିଁ ଆସିଥିନୁ? ମାମୁଁ ଗୋ, ହଁ। ସେ ନିଶିକାର ଅନ୍ନପ୍ରାଶନ ଚାଲିଥିଲା ଜାନିଛ କି ନାଇଁ? ହଁ। ସେ ଭଉଣୀଙ୍କୁ ସବୁବେଳେ ସେ ଭଗବାନ ସୁଖ ଶାନ୍ତିରେ ରଖବାର୍ ଲାଗି ସେ ମାଙ୍କୁ ଆମେ ଦର୍ଶନ କରି ଆଇଥିନୁ, ଜାନିଛ କି ନାଇଁ ଗୋ ପିଲା? ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଏ ମା, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା? ଆର୍ ବି ଅନେକ ଆଜ୍ଞା ମାନେ ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ରାଧା କଳା କିମ୍ବା ଠେଟେଲ କଳା କିମ୍ବା ଡୁଲିଆ କଳାର ସମ୍ମାନ ରକ୍ଷା କରି କରି ଆଚ୍ଛା, ଆଚ୍ଛା। ସେମାନେ କିଛି କିଛି ଟଙ୍କା ପୁରସ୍କୃତ କରିଛନ୍ତି। ଆହା, ହା। ତାଙ୍କର ସର୍ବମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲା ନନ୍ଦୀ କବା। ହରି ବୋଲ। ହଁ ଗୋ ପିଲା, କାଁଥି ଡାକଲ ଯେ କୁହ। ଏ ମା, ଯିବାଟା ଯିବ। ହଁ, ହଁ। ଏ ମା, ତମର ସେଟା? ସେଟା ବୋଲେ କାଣା? ନାଇଁ ବୁଝିଲ? ନାଇଁ ଗୋ ମାମୁଁ। ଏ ମା, ତମର ନାଁ କାଁ? ନାଁ କାଁ? ହଁ। ଚାଲ ତ, ତମେ ଇନର କିଏ ଯେ ମୋର୍ ନାଁ କହେମି କୁହ ତ? ସେଟା ବି ନାଇଁ ଜାନବାର୍? ନାଇଁ ଗୋ ପିଲା। ଏ ମା, ସେ ପୂଜାରୀ ଅଛେ। ପୂଜାରୀ ଅଛେ? କାଁ କରସ ଗୋ ମାମୁଁ? ଏ, ଡେଲି ହଲାସି। କାଣା? ଘଣ୍ଟି। ହେଥିର୍ ଲାଗି ତୁଇ ହଲେ ହଲେ ଶୁଖି ଗଲୁ। ନାଇଁ ଯଦି ହଲାଲେ ଆର୍ ମତେ କିଏ ଦେବା ରେ ମା? ସତେ? କିଏ? ମାମୁଁ ଗୋ। ବୋଲେ ତମକୁ ନା କହବାକେ ପଡ଼ବା। ହଁ, ହଁ। କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁନୁଥ। ହଁ, ହଁ, ହଁ। ନା ଗୋ ମାମୁଁ। ହଏ। ହେଲେ ମୋର୍ ରୟ ଦାଦା ବି କହୁଥିଲେ, ମୋର୍ ରୟ ସମ୍ବଲପୁରୀ ଦାଦା ବି। MLA ବି କହୁଥିଲେ ମତେ ଯେ ନାଇଁ କହେବାର୍ ତାଲ୍। ହେଟା ତ ଚିହ୍ନା ପରଦୃଷ୍ଟି ଆଜୁକା। ଜାନିଛ କି ନାଇଁ? ଆର୍ ଗୁଟେ କଥା କହ, ମୋର୍ ସମଲେଶ୍ୱରୀ ମିଡିଆ ବି। ଦିନ ବେଲର ଦାସେ ମୋର୍, ହେଲା ରାତିର ସାଙ୍ଗ ସେ ମୋର୍ ଦାସେ ବି କିଛି କହୁଥିଲେ। ଜାନିଛ କି ନାଇଁ? ହେନ୍ତା ହେଲେ ତମକୁ ବି କହିଦଉଛେଁ। କହିଦିଅ। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କଡ଼େ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ଏ ମା, ଧୀରେ ଧୀରେ, ଧୀରେ ଧୀରେ କହ। ସତେ ଗୋ ମାମୁଁ, ନା କହବାର୍ ଲାଗି ମତେ ବଡ଼ା ଡର ଲାଗ୍ସି, ଜାନିଛ କି ନାଇଁ? ଲୁକବାକୁ ଦେଖି କରି। ସତେ ଗୋ ପିଲା, ତମକୁ ମୁଇଁ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁନୁଥ। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କଡ଼େ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ସତେ କହିଦେମି, ହେନ୍ତା ହେଲେ ତୁମର ମନ ଧ୍ୟାନ ଦେଇକରି ଶୁନୁଥ। ମାମୁଁ ଗୋ, ସତେ କହିଦଉଛେଁ। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କଡ଼େ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କଡ଼େ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ନା କହିଦେ ବୋଲି କରୁ ଅଚହର ବର। ଏ ବବୁଆସେନ ବୋଲି ମାମୁଁ ଲାଗେ ଡର ଡର। ନା କହିଦେ ବୋଲି କରୁ ଅଚହର ବର। ଏ ବବୁଆସେନ ବୋଲି ମାମୁଁ ଲାଗେ ଡର ଡର। ଆର୍ ମୋର୍ ନା ଜ୍ୟୋତି ମାମୁଁ ଜାନିଥ, ରଖ ପଦରେ ଆମରି ଘର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ଚାଳ କଡ଼େ ଦୂର, ଦେମୁ ଗୋ, କହି ଯାଉ ଗୋ ନା ମୋର। ନା ପଚରୁଛ ନା, କେଡ଼େ ଉତ୍ପାତ ମରି ଯାଉଛ ନା ବା? ତୁମେ ତ ନା ପଚରଉଛ। ହଁ। ମାମୁଁ ମଲା ଲୋକ୍ ବୋଲି କରି କେତେ ଆଶା ବିଶ୍ୱାସ କରି କରି ତମକୁ ନା କହୁଛୁ। ହଁ। ହେଲେ ନା ଶୁନି କରି ବି କେଡ଼େ ଉତ୍ପାତ କେନ୍ତା ମରି ଯାଉଛ ବୋଲୁଛେ। ନା ତ କହେଲେ ଚେପାଇ ଦେମୁ ଯେ ପେଁ କରବ ବୋଲଛନ୍ ଯେ। କାଣା ପେଁ କରବ? ତାର ପିପି ନାଇଁ ଫଟେଇ ଦିଏ। ପିପି ଫଟାବ? ହଁ। ହେନ୍ତା ନାଇଁ ସେ ମାମୁଁ। ତମକୁ ନା କହବାର୍ ଲାଗି ଗୋ ପିଲା, ଆଜି କେନ୍ତା ଯେ ମତେ ବଡ଼ା ଡର ଲାଗୁଛେ, ଜାନିଛ କି ନାଇଁ? ଏ ମା, କିଛି ନାଇଁ, କିଛି ନାଇଁ। କାଁ କରି ଜାନିଛ? ହଁ, ହଁ, ହଁ। କହିଦେମି ନା ଗୋ ମାମୁଁ, ସତେ କହିଦେମି। ଆର୍ କଲି କସି ମାମୁଁ, ମୁଇଁ ଉଠି ଆତରା। ଏ ରସା ପିଲେ ହେଉଛନ୍ ମା ବତରା ତରା। ନାଇଁ କର ମାମୁଁ ତୁମେ ନଖରା। ନେଇ ଛାଡ଼ ଖାଇବ ଦେମୁ ଆମେ ଦହିବରା। କାଁ ବରା ଦେବ? କାଁ ବରା? ତମକୁ ଦହିବରା ଦେମୁ ଗୋ ପିଲା। ଏ ବୁଆ, ଦହିବରା ଦେବ? ହଁ, ତମକୁ ଦହିବରା ଦେମୁ। ଏ ମା, ହେଟା ମୁଡ଼ା ମୁଡ଼ା ହେଇଥିସି ରେ ମା। କାଣା ସେଟା ମୁଡ଼ା ମୁଡ଼ା ହେଇଥିସି ଯେ ପହଲା କହ। ଏ ମା, ଯେତେବେଲେ ଦହି ଦେସନ୍ ନି ଗାଁ ଦହିବରା। ହଁ। ହେଟା ବିଲେଇ ନାଇଁ। ଓହୋ, ମୁଡ଼ା ମୁଡ଼ା ଠେଲା ଠେଲା ହେଇଥିସି ଯେନ୍, ସେଟା ଭଲ୍ ଭାବେ ନାଇଁ ବୁତରି ଥିଲା, ସେଟା ମୁଡ଼ା ମୁଡ଼ା ହେଇ ରହେସି ଭିତରେ। ମୁଡ଼ା ମୁଡ଼ା ହେଇକି ରହେସି, କିଏ ଖାଇବା ବୁଆ? ହଁ ଗୋ, ତମେ ତ ଧଙ୍ଗରା ପିଲା, ହେଟା ଚାମୁଚ ମାରିଦେଲେ ବୁଡ଼ି ଦେବା, ଜାନିଛ କି ନାଇଁ? ମୁଇଁ ଚାମୁଚ ନାଇଁ ଜାନବାର୍, ତାର ମତେ ଶିଖେଇ ଦେ। ହେନ୍ତା ନାଇଁ ସେ ଗୋ ମାମୁଁ, ହେ କଲି କସି ମାମୁଁ, ମୁଇଁ ଉଦି ଆତରା। ଇ ରସିଆ ପିଲେ ହେଉଛନ୍ ମା ମତରା ତରା। ନାଇଁ କର ମାମୁଁ ଗୋ ତୁମେ ନଖରା। ନେଇ ଛାଡ଼ ଖାଇବ ଦେମୁ ଆମେ ଖୁଚୁରା। ଥାନା କଣ୍ଟାମାଲ ଜିଲ୍ଲା ବୌଦ୍ଧ ସହର। ହେଲେ ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଆର୍ ଥାନା କଣ୍ଟାମାଲ ଜିଲ୍ଲା ବୌଦ୍ଧ ସହର। ହେଲେ ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଇ ଗୀତ ପଦେ ଲେଖି ଅଛନ୍ ମାମୁଁ ଗୋ, କଷ୍ଟ ବୋଲି ଗୋ ନା ତାଙ୍କର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ତଳ କଡ଼େ ଦୂର ଦେମୁ ଗୋ, କହି ଯାଉ ଗୋ ନା ମୋର। ହୁଏ, କେଡ଼େ ଉତ୍ପାତ ମରି ଯାଉଛନ୍ ନାଇଁ କାଁ ବା? ଯେ ମାମୁଁ ଘରକୁ କହିଆ ଦିଆ ହେଲା କି ନାଇଁ ଯେ? ପିଲାରେ, ମୋର୍ ଭଜନ ତାଙ୍କ ନା କହିଲେ ହେଲା କି ନାଇଁ ଗୋ ମାମୁଁ? ହେଲା ବୋଲଛ? ହେ। ମତେ ଟିକେ ନି ହେଲା ଡର ଲାଗୁଛେ। ମା, କେନେ ଯେ କହିଲେ ଛାଡ଼ବ ଗୋ? ଇ ନାଟା। ତତେ ଇନୁ ନା ଘର ନା ପାର ନା ସବୁ ନା। ସବୁ ନା ଟିକେ। ଦରକାର। ହେ ବୋ। କାଁ ବୋଲୁଛନ୍? ହେନା ପରେ ନି ଚଲେଲ। ନାଇଁ ଚଲେ ବୋଲୁଛନ୍। ଇନକେ ଯେନ୍ ଆସିଛ, ଇନ ନା ପରେ କହଲେ ମାମୁନେ ଛାଡ଼ବେ। ଇନଟା କହଲେ ଚଲବା। ହଁ? ହଁ ଲୋ। ନାହେଲେ ନାଇଁ ଚଲେ। ବିଲକୁଲ ନି ବୋଲୁଛନ୍। ଚେର ତ। କୁହ ତ। ଇନଟା ଯଦି କହିଦେମା ବୋଇଲେ, ତାପରେ ନାଇଁ ଛାଡ଼ବେ କାଁ ବୋହୁରେ ପଚରା ତ। ହଁ, ନାଇଁ ଛାଡ଼ବେ ବୋଲୁଛନ୍, ଇନ ନା କହିଦେଲେ। ତମର ନାଁରେ ଆର୍ ମୋର୍ ନାଁରେ କ୍ଷୀର ପାନି ଢାଲି ଦେବେ, ତମକୁ ଗଲା ଛୁଆ ପିଲା ହେବା ଆର୍ ମତେ ବି ହେବା। ଇଟାକେ ତ ଚାର୍ ପାଞ୍ଚଟା ହେବେ ଗୋ। ତୋ ଲାଜ ନାଇଁ ରେ ଖିଆ। ମା ହଁ ଗୋ। ଦେଖୁଛୁ, ତୋର ଲାଗି ଏନ୍ତା ହଉଛୁ। ତମକୁ ବୋଧେ ନାଇଁ ହୁଏ। ବୋଲେ ନାଇଁ ଛାଡ଼ବ? ନାଇଁ ଛାଡ଼ବାଟା ଛାଡ଼ମି। ହଁ। ଏ ମା, ଆଘ କହ ତ। କହବାକେ ପଡ଼ବା? ହଁ, ହଁ। ନନି ଲୋ, ତାହେଲେ କହିଦେମା ନାଇଁ କାଁ ମାମୁଁ ଘରକୁ ବୁଝେଇ କରି। କହିଦେମା। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ ମା, ମୋହର ନାମ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ଗୁଟେ କାମ କଲା ବେଲେ କେନ୍ତା ଗୋ ପିଲା ସବୁଆଡ଼େ ସବେ ଦେଖସା ବୋଲୁଛେ। ଯେନ୍ କାମ ଥି ଲାଗି ଆସିଛ ପହେଲା ସେଟା କର। ତାପରେ ସରବତ ପଲେଇ ଆଲା ବୋଲୁଛନ୍ ଗା। ସରବତ ପାନ ପଲେଇ ଆସଲା, ପିଇବୁ ବୋଲୁଥିବ ନାଇଁ କେଁ? ହେଁ? ହେନ୍ତା ନାଇଁ ସିଏ, ପିଲା ଗୋ, ହେନ୍ତା କହିଦଉଛେ ତମକୁ, ତୁମର ମନ ଧ୍ୟାନ ଦେଇକରି ଶୁଣ ତ। ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ହେଇଥିଲା ନା ଠୁକି। ମାମୁଁ ଗୋ, ଆମର୍ ନନୀର୍ ସାଙ୍ଗେ ଗୋ ପିଲା ତମେ ଯେନ୍ତା ହସା ହସି ହଉଛ ଯେ ମୋର୍ ନାଁ କାଁ ହେଲା କାଣା କହେମି? ମୁଇଁ ଜାନଲି ନ। ସତେ କେଁ? ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ଗୋ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ରାଧା ବଲି କରି ମୋର, ଏ ମା ରାଧା ବଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? ନା ଗୋ, ଆଗୋ ମୋର୍ ଚମ୍ପନ ମାମୁଁ, ହେଲେ କାଁ ହେଇଛେ ଜାନିଛ? ଆର୍ ଅକ୍ଷର ଥିବ ଜାଣ ଗୋ, ଧା ଅକ୍ଷର ପରମ। ରା ଅକ୍ଷର ଜୀବ ଜାଣ ମା। ଭୁଲା ବାବୁ। ଧା ଅକ୍ଷର ଭୁଲା, ଭୁଲା। ପରମ। ହେଲେ ମାମୁଁ, ଗୁଟେ କଥା ହେଇଛେ ଗୋ ପିଲା, ରା କିମ୍ବା ଧା ହଉଛି। ଆଚ୍ଛା, ଆଚ୍ଛା। ଏମାନେ ହଉଛନ୍ତି ଦୁଇ ଅକ୍ଷର। ବେଶ, ବେଶ। ରା କିମ୍ବା ଧା ହଉଛି ମାନେ ଦୁଇ ଅକ୍ଷର। ଆଚ୍ଛା, ଆଚ୍ଛା। କିମ୍ବା ଜୀବ କିମ୍ବା ପରମ। ଆଚ୍ଛା, ଆଚ୍ଛା। ଯେନ୍ତା ମାମୁଁକୁ ସ୍ୱାମୀ ସ୍ତ୍ରୀ ଭାବରେ ବି ଯେନ୍ତା କି ସମ୍ପୂର୍ଣ୍ଣ। ବେଶ, ବେଶ। ଇ ଦୁଇ ଜଣ କାହାର ବିନା କେବେ ବି କିଏ ଅଲଗା ହେଇକରି ନାଇଁ ରହିପାରନ୍। ନାଇଁ ହେଇପାରନ୍। ମାମୁଁକୁ ସେଥିଲାଗି ଗୋ ପିଲା ନୃସିଂହ ପୁରାଣେ ହା। ମାମୁଁ ଗୋ, ଆଗୋ ପିଲା। ଜାନିଛ କି ନାଇଁ ଗୋ ମାମୁଁ ଗୋ? କହିଯାଉଛେ ନାଇଁ କାଁ, ଆନୁ ସିଂହ ପୁରାଣେ ହା। ନୃସିଂହ ପୁରାଣେ ହା, ନୃସିଂହ ପୁରାଣେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ହେଲେ ନନୀ ଲୋ, ହେଲେ ଗୁଟେ କଥା ହେଇଛେ, କାଣା ଜାନିଛ? ମାମୁଁ ଗୋ, ରା ଅକ୍ଷର ଜୀବ କିମ୍ବା ପରମ ବୋଲି କରି ଆସିକରି ଏହି ସଭା ମଞ୍ଚରେ ମୁଇଁ ଯଦି କହିଦେମି ବୋଇଲେ ନାଇଁ ହେଇପାରେ। ହଁ, ହଁ। ହେଲେ ସେ ରାଧା ଅକ୍ଷର ଯଦି ଜୀବ କିମ୍ବା ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯଦି ସମ୍ପୂର୍ଣ୍ଣ ହେଇପାରୁଛନ୍ ବୋଇଲେ, ମାମୁଁ ଗୋ, ସେମାନେ ଦିନେ ଗୁଟେ ଶବ୍ଦରୁ ଜନ୍ମ ହେଇଥିଲେ ଗୋ ପିଲା। ଆଚ୍ଛା। କେନ୍ ଶବ୍ଦରୁ ଲୋ ବହୁ? କେନ୍ ଶବ୍ଦରୁ? ହଁ। ବୋଇଲେ ସେ ତମକୁ ସେ ଶବ୍ଦର ନାଁ କହବାକେ ପଡବା। କୁଟ କୁଟ କରି ପୃଷ୍ଠାକେ ପୃଷ୍ଠା ଫାରି ଫାରି ବୁଝା ପଡି। ଏ ମାନେ ଫାରଲେ ନି ହୁଏ। ସତେ ଗୋ ମାମୁଁ, ହେନ୍ତା ହେଲେ ତମକୁ କେଉଁ ଶବ୍ଦରୁ ଜନ୍ମ ହେଇଥିଲେ ସେ ରାଧା ଦ୍ୱି ଅକ୍ଷର ଯେ? ଆଚ୍ଛା। ତମକୁ ବୁଝେଇ କରି କହିଦଉଛି, ତୁମର ମନ ଧ୍ୟାନ ଦେଇ କରି ଶୁଣୁଥ। ହଁ, ହଁ। ମାମୁଁ ଗୋ, ଆରାଧନା ଶବ୍ଦ ଜାଣ ଗୋ। ରାଧା ବେନି ଅକ୍ଷର ଜନ୍ମ। ଆରାଧନା ଶବ୍ଦ ଜାଣ ମା। ରାଧା ବେନି ଅକ୍ଷର ଜନ୍ମ। ହେଲେ ମାମୁଁ ଗୋ, ଇନେ ପଦଟିଏ ପ୍ରମାଣ ଅଛି ଲୋ ବନି। କାଁ ବୋଲି କରି ପ୍ରମାଣ ଅଛି ଜାନିଛ? କହିଦେମି। ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷରଟି ହେଲା ଜନ୍ମ। ହେନ୍ତା କାଁ? ଜାନିଛ କି ନାଇଁ? କେବଳ ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷରଟି ଜନ୍ମ ହେଇଛି। ମାମୁଁ ଗୋ, ଏଟା କେନ୍ ପୁରାଣରେ ପ୍ରମାଣ ପାଇବ ଜାନିଛ? ଏଟା କେନ୍ ପୁରାଣରେ ଅଛି? କହିଦଉଛେ, ଆର୍ ଚିତ୍ତ ବିନୋଦରେ ହା। ଚିତ୍ତ ବିନୋଦରେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ଢୁଲିଆ ମାମୁଁ ଗୋ ମୋହର ନାମ। ହେଲେ ମାମୁଁ ଗୋ, ହେଲେ ତାପରେ କାଣା ହେଇଛେ ଜାନିଛ? କାଁ ହେଇଛେ? କହିଦଉଛେ। ହଁ, ହଁ। ଆର୍ ଜନନୀ ଜଠରେ ଜୀବ ଗୋ। ରା ଅକ୍ଷର ପାଇ ଭାବ। ଜନନୀ ଜଠରେ ଜୀବ ମା। ରା ଅକ୍ଷର ପାଇ ଭାବ। ମାମୁଁ ଗୋ, ହେଲେ ହେଲେ ଗୁଟେ କଥା କାଣା ଜାନିଛ? କାଣା ହେଇଛେ? କହି ଦଉଛେଁ। ହଁ, ହଁ। ଜନନୀ ଜଠରେ ଯେତେବେଳେ ଜୀବ ଥାଏ, ହଁ, ହଁ। ସେ ସମୟରେ ରା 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 ଶବ୍ଦ କରୁଥାଏ, ଜାନିଛ କି ଗୋ ପିଲା? ହଁ, ହଁ। ତେଣୁ କରି କବି ପଦଟିଏ ପ୍ରମାଣ ଦେଇଛନ୍। ଏ ବା, ତମର କୁବି କାଁ ବୋଲଛେ? କୁବି ନାଇଁ ସେ ଗୋ ପିଲା, କବି। ହଁ। କବି ବୋଲନ୍ତେ ଯେ ଲେଖକ। ଲେଖକ। ଜାନିଛ? ହେଲେ ସେମାନେ କାଁ ବୋଲି କରି ପଦଟିଏ ପ୍ରମାଣ ଦେଇଛନ୍ ଜାନିଛ? କାଁ ବୋଲି? ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ହଁ, ହଁ। ରା ଅକ୍ଷର ଗୋଟି ଭୂଷଣ୍ଡର କାକ ଜାଣିଥିଲା ସବୁ ଜ୍ଞାନ। ହେଲେ ମାମୁଁ ଗୋ, ସେ ଭୂଷଣ୍ଡର କାକ ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି, କିମ୍ବା କିଛି ଜ୍ଞାନ ଜାଣିଥିଲା ବୋଲି କରି। ଆଚ୍ଛା। ତେଣୁ କରି କାଣା ହେଇଛେ ଜାନିଛ? ତୁମର ମନ ଧ୍ୟାନ ଦେଇକରି ଶୁଣ, ତମେ କହି ଦଉଛେ। ହଏ, ହଏ। ନା ଗୋ ମାମୁଁ, ଆର୍ ଜପୁଥିଲା ବୋଲି କରି। ଜପୁଥିଲା ବୋଲି କରି, ଜପୁଥିଲା ବୋଲି କରି, ହେଲା ଜନମ ଗୋ, ହେଲା ଜନମ। ଶୁଣ ଶୁଣ ସୁଜ୍ଞଜନ ହର ନାମ। ଶୁଣ ଶୁଣ ସୁଜ୍ଞଜନ ହର ନାମ। ହେଲେ ନନି ଲୋ, ହଁ, ହଁ। କାଣା କହେମି ଲୋ ବନି, ମୋର୍ ଦୁଃଖର୍ କଥା। ଏ ମା। ଯଦି କହେମି ବୋଲେ ତମର୍ ଚେତା ଶୁଖି ଯିବା, ଜାନିଛ କି ନା, ହୋସ୍ ବୁଡ଼ି ଯିବା। ଏ ମା, ତମରଟା ଫେର୍ କାଣା ଦୁଃଖ ହଉଛେ? କାଣା କିଛି ନାଇଁ ଦୁଖାବାର୍। ଦିନେ ମାମୁଁ ଗୋ, ମୁଇଁ କାଣା କରି କରି ସେ ରାଧା ନାମକୁ ପାଇଛେ ଜାନିଛ? ଏ ମା, କାଁ କରିଛ? କହି ଦଉଛେ ଗୋ ମାମୁଁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ସତ ଗୋ ପିଲା, ଆର୍ ବିଷ୍ଣୁଙ୍କର ସେବା କଲି ଗୋ। ମାମୁଁ ଗୋ, ଆରେ ରାଧା ନାମକୁ ପାଇଲି। ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ମାମୁଁ ଗୋ, ସେଥିଲାଗି ଗୋ ପିଲା, ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ଆଚ୍ଛା। ରାଧା ବୋଲି କରିବି ସେ, ତେଣୁ ସେ ନିଦା ବିଷ୍ଣୁ ଭଗବାନଙ୍କର ଆଡ଼ୁ ସେ ରାଧା ନାମକୁ ବି ପାଇଲି। ଆହା। ଜାନିଛ କି ସେ ଭଗବାନ ନିଦା ବିଷ୍ଣୁ ଭଗବାନ ବି ରାଧା ବୋଲି କରି ନାମ ମତେ ଦେଇଛନ୍, ଜାନିଛ କି ନାଇଁ ଗୋ ମାମୁଁ? ଓହୋ। କାଣା କହେମି ଗୋ ପିଲା? ଆର୍ ବିଷ୍ଣୁଙ୍କର ସେବା କଲି ଗୋ। ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ବ୍ରହ୍ମ ବୈବର୍ତ୍ତ ପୁରାଣ, ବ୍ରହ୍ମ ବୈବର୍ତ୍ତ ପୁରାଣ, ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ରାଧା ବୋଲି କରି ମୋର, ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ମାମୁଁ ଘର ଯେନ୍ କଥା ପଚରିଥିଲେ ଆମକୁ, ହଏ। ଆମେ ତ ସେ କଥା ବୁଝି କରି କହିଦେନା। ହଁ, ହଁ। ହେଲା କି ନାଇଁ ମାମୁଁ ଘରକୁ ପଚର। ମାମୁଁ ଗୋ। ପିଲା ରେ, ମୋର୍ ବୋହୂ ଯେନ୍ କହିଲେ ହେଲା କି ନାଇଁ ଗୋ ପିଲା? ଏ ମା, ହେବାଟା ହେଲା। ହେଇଛେ ପୁତା। ହଏ, ହଏ। ହେଲେ ଆମକୁ ନାଇଁ ଛାଡ଼, ଆମେ ଯିମୁନ। ନାଇଁ ଛାଡ଼ବା। ଏ ବୋ, ହେଲା ବୋଲେ ଯିମୁ, ନାଇଁ ଛାଡ଼ ବୋଲୁଛେ। ନାଇଁ ଛାଡ଼ ବୋଲୁଛେ। ହଏ ନା। ମାମୁଁ ଘର କାଁ ବୋଲୁଛନ୍? ହେବାଟା ହେଲା ବୋଲୁଛନ୍। ହେବାଟା ହେଲା ବୋଲୁଛନ୍। ହେଲେ କେନ୍ତା କର୍ମି ଯେ ମୁଇଁ ନା ଜାନି ବୋଲୁଛନ୍। କେନ୍ତା କର୍ମ ଯେ? ହଁ। ଆମେ ନାଇଁ ଜାନି ବୋଲୁଛନ୍। ହଏ। ଯ, ଯେନ୍ତା କରି ବୁଝେଇ ସୁଝେଇ କରି କହବ ଯ। ମାମୁଁ ଗୋ। ଯେନ୍ତା ସେନ୍ତା ନାଇଁ ଛାଡ଼, ଆମେ ଯିମୁନ ଗୋ ପିଲା। ଆଜି ଯାଇ ପାରବି ନାଇଁ ଗୋ। କାଁ ଆଜି ନା ଯାଇ ପାରୁଛୁ? କଣ କରିବି, ଆଜି ମେରା ଗାଡ଼ି ମେ ସେଟା ନି ହେ। ସେଟା ବୋଇଲେ? ପେଟୁ। ପେଟୁଲ? ପେଟୁ। ପେଟୁ ନାଇଁ, ପେଟ୍ରୋଲ ବଲବୁ। ଓ, ପେଟ୍ରୋଲ। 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 ହଁ। ମୁଇଁ ଏ ପୁଟଲ ଗାଁ ବସିଥିଲି। ମାମୁଁ ମଲା ଲୋକ ନେ କେଡ଼େ ଉତ୍ପାତ ମରି ଯାଉଛନ୍, ମାନେ ନାଇଁ ଛାଡ଼ ବୋଲିକରି କହ ବଏଲା ବେଲେ। ନାଇଁ ଛାଡ଼ ବୋଲେ ରଖିଆ, ମାନେ ମୁର୍ସିଆ ବାଲା ଜୁଟିଆ ବାଲା ବସେ, ତାକୁ ଧରବା ଯେ। ହଲୋ ବହୁ ଟୁରି, ତମେ ଯଦି ଏନ୍ତା ହେବ ବୋଲେ, ମତେ ଭଲ୍ ନାମ ଦାଗ ମାନେ ଦେବେ କାଁ? କାଣା ନି ବାହାରି ପଡ଼ବା ବୁଆ? ତେର ତ। ବାହାରି ପଡ଼ବା। ବଡ଼ ଲୋକ ମାନଙ୍କୁ ସମ୍ମାନ ଦେସନ୍ ଜାନିଛ କି ନା? ଅସମ୍ମାନ କରୁଛେ ନା ଗୋ, ପିଣ୍ଟୁର ବା? ବା ଗାଲକେ ଘିଚି ଦଉଛେ, ତିନ୍ ହାତ ଲମ୍ବି ଯାଉଛେ ରେ। ମାମୁଁ ମଲା ଲୋକ ମାନଙ୍କୁ ହେନ୍ତା ନାଇଁ କରନ୍। ଧୁଲାଇ ଦେବି। ଜାନିଛ କି ନାଇଁ? ହଏ। ମାମୁଁ ମଲା ଲୋକ ମାନଙ୍କୁ ହେନ୍ତା କାମ, ହେନ୍ତା ବ୍ୟବହାର ମାନେ ନାଇଁ କରନ୍, ବଡ଼ ଲୋକ ମାନଙ୍କୁ ସମ୍ମାନ ଦେସନ୍, କିଛି କଥା ପଦେ କହିଲେ ବି ସହେସନ୍। ଭାଞ୍ଜି ବାଛରି ବୋଲି କେନେ ଜାନବା? ନା ଗୋ ମଠୁରା କା ପରଦୁଷ୍ଟିଆ ମାଇଜି, ପୁତିଆ ମାଇଜି, ଶାଢ଼ୀ କାଚୁ। ଛି, ନିର୍ଲଜ୍ଜା। ଜେର ତ, ହୋ ଗୋ, ଆମର୍ ନନୀ ଭା ଛୋଟ ଛୁଆଟେ ଅଛନ୍ ଯେ କିଛି ନାଇଁ ସୁର୍ ପାଇବା। ତମେ ବି କେନ୍ତା ବୁଢ଼ା ମନୁଷଟେ କରି ଏଡ଼େ ଉତ୍ପାତେ ମରି ଯାଉଛ? କାଁ ହେଲା, କାଁ ହେଲା? ଆମର୍ ନନୀ ଭା ଛୋଟ ଛୁଆଟେ ଅଛନ୍ ଯେ କିଛି ନାଇଁ ସୁର୍ ପାଇବା। ତମେ କେନ୍ତା କରି ବୁଢ଼ା ମନୁଷଟେ କରି ଏଡ଼େ ଉତ୍ପାତେ ମରି ଯାଉଛ ବା? ନାଇଁ, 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 ଇଟାକେ କିଏ ଛୁଆଟେ ହେଇଛେ ବୋଲବା? ନା ହୋ। ଆମର୍ ନନୀ ଛୋଟ ଛୁଆଟେ ହେଇଛନ୍। ଇ ଚିନ୍ତାମଣିକେ ହେଲେ ପତର ନେଇ ଯେ। ହେନ୍ତା ନାଇଁ ସେ। ରଖିଆ। ମତେ ହେନ୍ତା କଥା କେନ୍ତା କହେସୁ ଗା? ତୋର ମୁହଁ ପୋକ୍ ପଡ଼ବା ଯେ। ଗୁଆ, ଗୁଆ, ଛି, ଛି, ଦୁର୍ଗନ୍ଧ ଗନ୍ଧି ଯାଉଛେ ନା, ଗୁଆ, ଗୁଆ। ହଁ। ଚାହା ପିଉ। ଓଏ, ତୋର ଲାଜ ନାଇଁ ରଖିଆ। ବୁଆ ହୋ। ବୁଆ ହୋ ବାଜେ। ନନୀ ଲୋ। ନା ରେ, ବାଛ ଦାସିଆ। ଠିକ୍ କହେଲି ରେ, ଛୁଆ ଜାତିଆ। ହେଲେ ନନୀ ଲୋ, ବଡ଼ ଲୋକ ମାନଙ୍କୁ ସମ୍ମାନ ଦେସନ୍, କେବେ ବି ହେନ୍ତା କାମ କବାର ମାନେ ନାଇଁ କରବା, ଜାନିଛ କି ନାଇଁ? ସଂସାର ଲୋକ ବାକ ମାନେ ଦେଖୁଛନ୍ ଯେ, କେତେ ନାମ ଦାଗ ମତେ ଦେବେ ମାକୁ, ତାର ଭାଉଜ କେନ୍ତା ଚାଲି ଚଲନ ଶିଖେଇଛନ୍ ଗା ବୋଲି କରି ସଂସାର ଲୋକ ବାକ ମାନେ ମତେ କହେବେ। ହେନ୍ତା ମରମରି ଝଲଝଲି ହେଲେ ଘରକେ କେହେ ନାଇଁ ଆସନ୍ ଲାଗି ନା ଗୋ। ଯାକେ ପା ତାକେ ବିରି ଦେଲା, ତଡ଼ି ଦେମି ଯେ, ତଡ଼ି ଦେମି ଯେ, ତଡ଼ି ଦେମି। ହେନ୍ତା କରବ ତମକୁ ଭଲ ବଲବେ କାଁ ସେ ଗାଁ ଲୋକ ବାକ? ଯାକେ ପାର ତାକେ ବିରି ଦେଲା ଦଲି ଦେବୁ ଯେ କେହୁଁ ପାଇବୁ ହେତେ ତେଲ। ଉଲ୍ଟାବାର ଲାଗି କେହୁଁ ପାଇବୁ? କାଁ କରବାର ଲାଗି? ପିଠା ଛାନବାର ଲାଗି। ହଁ, ପିଠା ବେଲେ ମରି ଯାଏ ମା ପର ଲାସ୍ତିଆ। ଓଟା ପଶୁ ଗାଁରେ ବସିଥା ବୋଲେ ହେ ଚୁଲମୁଡ଼ିରେ ବସିଥିମି। ହେ। ଆର୍ ଚୁଲମୁଡ଼ି ଛାଡ଼ିବି ନାହିଁ। ଜେର ତ, ହଲୋ ନନୀ, ଆଜି ଅଛ, ଘରେ ଅଛ ଯେ ଯାହା କଲେ ବି ଚଲି ଯାଉଛେ। ହଁ। କାଲକେ ଯଦି ତୁମର ଶାଶୁ ଘରକେ ଯାଇ କରି ସେନ ଯଦି ହେନ୍ତା କାମ କବାର ମାନେ କରବ ବୋଇଲେ, ମା ଗୋ, ମତେ ଏଇ ବାଟେ ଘାଟେ ଲୁକି ବାକି ମାନେ ଭଲ ବଲବେ କାଁ? ମା ଗୋ, ଭଲ ବଲବେ, ହଁ, ଭଲ ବଲବେ, ବହୁତ ତୁରି। ଖାଲି ଖୁନ୍ଦା ମାରବାଟା ଜାନିଛେ ମୋର୍ ଗାଲ। ହେନ୍ତା ନାଇଁ ସି, ହେଲେ ନନୀ ଲୋ। ଏ ମୋର୍ ସୁରୁ ନନୀ ସୁରୁ ସୁତା ଲୋ। ଏ ମୋର୍ ସୁରୁ ନନୀ ସୁରୁ ସୁତା ଲୋ। ଆର୍ ବୁଝେଇ କହୁଛେଁ ଶୁନୁଥ ନନୀ, ଖରକରା ଚଲନର କଥା ଲୋ। ହଏ ଗୋ ମାମୁଁ। ଦେଖ ଗୋ, ଦେଖ। ମୁଇଁ ପରେ ନାରୀଟେ ହେଇକି ଘର କରା ଚଲନ ନାଇଁ ଜାନେ, ମତେ ଶିଖଉଛନ୍। ତମେ କାଣା ଜାନବ, ତମେ ତ ଛୋଟ ଛୁଆଟେ ଅଛ। କେନ୍ତା କର୍ମି ବୋଲୁଛ? ମା ଗୋ। ହଁ, ସକାଲ ପାଇଲା ବେଲେ ବିଚରା ଗନ୍ଧି ଯାଉଥିବା ଯେ ଧର ଘରର ଭନୁ ନୁ ନୁ ନୁ। ହଏ, ହଏ ଖିଆ। ଜାନିଛ କି ନାଇଁ? ଏ ମୋର୍ ସୁରୁ ନନୀ ସୁରୁ ସୁତା ଲୋ। ଆର୍ ବୁଝେଇ କହୁଛେଁ, ଆର୍ ଶୁନୁଥ। ବନି, ହେଲେ ଘରକରା ଚଲନର କଥା ଲୋ। ଜାନିଛ କି ନାଇଁ? ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆର୍ ଆମେ ଲୋ ଦୁହିତା, ଦୁହି କୁଳ ହିତା, ହେଲେ ପୁରାଣର ପ୍ରମାଣ କଥା ଲୋ। ଜେରତ। ଜେରତ। ତମେ ଯଦି ଏଭୁରୁ ଯଦି ବିହା ହେବାର ଲାଗି ମଲମଲି ଯାଉଛ, ହେନ୍ତା ହଉଛ, ଉତ୍ପାତେ ମରି ଯାଉଛ ବୋଲେ, ହେଲେ ଦୁହିତା ବୋଲେ କାଣା କହ ତ? ବୁଆ ଗୋ, ଦୁହିତା ବୋଇଲେ ଦୁଇଟା ଘଇତା ଯିଏ କରେ ତାକେ ଦୁହିତା ବୋଲସନ୍। ହଁ, ଦୁଇଟା ଘଇତା ବୋଲେ ଦୁହିତା ବୋଲସନ୍। ବନେସି କା ଶିଖେଇଛ? ନା ଗୋ, ନା ଗୋ ନନା। ନା ଗୋ, ଦୁଇଟା ଘଇତା ଯିଏ କରେ ଦୁହିତା ବୋଲସନ୍। ହେନ୍ତା ନାଇଁ ସି, ହେଲେ ନନୀ ଲୋ, ମୋର୍ କଥାବାର୍ତ୍ତା ମାନେ ମାନି କରି ଚଲବ, ଜାନିଛ କି ନାଇଁ? ବୋଲେ ଦୁହିତା ବୋଲେ କାଣା ସେ? କାଣା? ହଁ। ମୁଇଁ ତମକୁ ବୁଝେଇ କରି କହି ଦଉଛେ, ତୁମର ମନ ଧ୍ୟାନ ଦେଇ କରି ଶୁଣୁଥ। ହେନ୍ତା କେଁ? ହଁ। ଜାନିଛ କି ନାଇଁ? ହଁ। ସତେ ଲେ ନନୀ, ଏ ମୋର୍ ସୁରୁ ନନୀ ସୁରୁ ସୁତା ଲୋ। ଏ ମୋର୍ ସୁରୁ ନନୀ ସୁରୁ ସୁତା ଲୋ, ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, ଘରକରା ଚଲନର କଥା ଲୋ। ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, ଘରକରା ଚଲନର କଥା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ, ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆର୍ ଆମେ ଲୋ ଦୁହିତା ଦୁଇ କୁଳ ହିତା, ପୁରାଣର ପ୍ରମାଣ କଥା ଲୋ। ଆର୍ ଆମେ ଲୋ ଦୁହିତା ଦୁଇ କୁଳ ହିତା, ପୁରାଣର ପ୍ରମାଣ କଥା ଲୋ। ହେଲେ ନନୀ ଲୋ, ହେଲେ ଗୁଟେ କଥା କାଣା ଜାନିଛ? କହି ଦଉଛେ ତମକୁ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ ରେ, ସ୍ୱାମୀ ସେବା ନାରୀ ଧର୍ମ। ମୋର୍ ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ପି କରୁଥିବୁ କର୍ମ। ମୋର୍ ବନି ଲୋ, ଅର୍ପି କରୁଥିବୁ କର୍ମ। ହଲୋ, ତମେ ଯେନ୍ ଛୁଆ ବେଲୁ ଯେନ୍ ବିହା ହେବାର୍ ଲାଗି ଯେନ୍ ମଲମଲେ ଯାଉଛ, ଯଦି ତମେ କାହାକେ ସେବା କରବ ଲୋ ବିହା ହେଇକରି ଗଲେ? ମୋର୍ ଘଇତାକେ ସେବା କରମି ମା। କୋ, ଖାଲି ତୁମର ଘଇତାକେ ସେବା କରବ, ତୁମେ ବଲବେ କି ନାଇଁ କହ ତ ବା? ମୋର୍ ଦିଅରକେ ସେବା କରିମି ବଏଲି। ହଁ, ହେନ୍ତା କରବ। ହଁ, ଆଜିକାଲି ଦିଅରକେ ଯଦି ହାତେ ରଖିଥିବ, ଯଦି ଦିଅରକୁ ହାତେ ରଖିବ, ସବୁ ସୁବିଧା ହେବା। ଏ, ହାତେ ନି ରହେବ, ଗୁଡ଼େ ରହେବ। ନା ଗୋ, ମୋର୍ ଦିଅର ମାନେ ଥିଲେ ମୋର୍ ଚିନ୍ତା ନାଇଁ। ଘଇତା ଯାଉ ନା ତାମିଲନାଡୁ। ହଁ, ହେନ୍ତା କାମ କବାର୍ ମାନେ କରବ, ମୋର୍ ନାଁ ରଖବ ତମେ। ଆଜିକାଲିର୍ ପିଲାମାନେ ବିହା ହେବେ କି ନା ହେବେ, ହେଟେ ନ ତାମିଲନାଡୁ। ଆର୍ ଘରେ ନାଇଁ। ବୋଲେ, ଆର୍ ମାନେ ଦିଅରକେ ସୁତାର ପୁଆକେ ସେବା କରିଦେବା, ଦିଅର ସବୁ ଆନିଦେବା। ସେଠାନ୍କେ ନେବା ରେ, ସେନ୍କେ ନେବା। କେନ୍ କେ? Beauty parlour. ତତେ ବିୟୁଟି ପାର୍ଲର ନୁଛେ ରେ ଖିଆ। ହଁ। କେନ୍ ଦିନ ହେଲେ ମୁଇଁ ମେକଅପ୍ ଟିକେ ନାଇଁ ନେବାର୍ ଯେ। ରାତି ହେଲେ ଖାଲି ମାରସି। ନନୀ ଲୋ, ମାମୁଁ ଗୋ, ବିଶ୍ୱାମିତ୍ର ପ୍ରଧାନ କିମ୍ବା ଆଦିତ୍ୟ ଦୁହି ମହର୍ଷା ନାସି କରି ସେମାନେ କିଛି ଟଙ୍କା ପୁରସ୍କୃତ କରିଛନ୍ତି। ସେ ମୋର ଭାଇ ଭଉଣୀ, ତାଙ୍କର ସର୍ବମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲେ ନନ୍ଦୀ କୁମାର। ହରି ବଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବୋଲେ ନନ୍ଦୀ କୁମାର। ମାମୁଁ ଗୋ, ହେଲେ ନନୀର କାଣା ହେଇଛେ ଜାନିଛ? କାଁ ହେଇଛେ? ତମେ ଜାନ, ତୁମେ ମୋର ଦିଅରକେ ସେବା କରମି ବୋଲୁଛ। ହଁ, ଦିଅର ମାନେ ସେ ସବୁ ସୁବିଧା ହଉଛେ ନା ଗୋ। ହେନ୍ତା ନାଇଁ ସେ, ପହଲା ମୋର କଥା ବୁଝ। ଆ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ। ଆଜିକାଲି ସ୍ୱାମୀ ମାନକୁ ସେବା ନାଇଁ କରବ, କାହିଁ ଲାଗି? ତମକୁ ବିହା ହେବେ, ଆର୍ ବାହାରକେ ଗଲେ ଅଲଗା ଆଡ଼େ ହେଲୋ, ହାୟ ଫେସବୁକ୍ ଥି ଚାଟିଂ। ତମେ କାଣା ଜାନବ? ନା ଗୋ। ଫେସବୁକରେ କେତେ ଚାଟୁଛ? ନା ଗୋ ନା, ସତ୍ କହୁଛେ, ମିଛ୍ କହୁଛେ କହ। ତୁଇ ହେଲେ ସାକ୍ଷୀଟେ ଥା ଗୋ। ଜାନିଛ କି ନାଇଁ? ଯାହା କହେମି ସତ୍ କହେମି, ସତ୍, ମିଛ ଛଡ଼ା ସତ କେଭେ ନାଇଁ କହେ। ନନି ଲୋ, ଆର୍ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ହଉଛନ୍ତି ତମର ଗୁରୁ, ତମର ଶାଶୁ ଶ୍ୱଶୁର ହଉଛନ୍ତି ତମର ଗୁରୁ, ଯେନ୍ତା କି ମାତା ପିତାକେ ଗୁରୁ ବୋଲିକରି ବି କୁହାଯାଏ। ତାକରନୁ ଯେହେତୁ ଆମେ ଶିକ୍ଷା ଲାଭ କରିଛୁ। ଶାଶୁ ଶ୍ୱଶୁରର କଥା ନାଇଁ କହେବୁ। ଆଲମା ଯଦି ଯୌତୁକ ନାଇଁ ଯିବ, ଶାଶୁ ଶ୍ୱଶୁର କେତେ ପାଦେ ପୂଜା କରେ, ଯୌତୁକ ନାଇଁ ଆନ ରେ ଶାଢ଼ୀକେ ଠୁକମା। ହେନ୍ତା ନାଇଁ ସେ, ହେଲେ ଆର୍ ଗୁଟେ କଥା କାଣା ଜାନିଛ? ଆର୍ ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନା ରେବତୀ, ତେ ଅର୍ପି କରୁଥିବ କର୍ମ। ମୋର ମନ ନାଇଁ, ତମେ କରୁ। ଜାନିଛ କି ନାଇଁ? ସ୍ୱାମୀଙ୍କୁ ଖାବାର ଆଗରୁ ସ୍ୱାମୀଙ୍କୁ ଖାବାକେ ଦେବ, ସ୍ୱାମୀଙ୍କୁ। ହେଲେ କାଣା ଗୁଟେ କଥା ଜାନିଛ? ସ୍ୱାମୀଙ୍କୁ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ତୁଇ ହୋଇବୁ ଶୟନ ଘର। ହେ କଥା ପରେ ମୁଇଁ ନା ଜାନେ, ମତେ ହେଟା ବୁଝଉଛନ୍। ଦେଖୁଛ ଗୋ? ଦେଖ, ଦେଖ। ଜାନିଛ? ତମେ କାଣା ଜାନିଛ? ଛୋଟ ଛୁଆଟେ ଅଛ, ହେଲେ ଆର୍ ଗୁଟେ କଥା କାଣା ଜାନିଛ? ଆର୍ ସ୍ୱାମୀ ନ ଉଠୁଣ ଉଠିବୁ ଲୋ ବନି, ହେଲେ ସଜାଡ଼ିବୁ ତୋର ଘର। ନନି ଲୋ, ହେଲେ ଯେତେବେଲେ ତୁମେ ଖାଇବାକେ ଦେବ, ତୁମର ଶାଶୁ ଶ୍ୱଶୁରକେ ଦେବ, ତ ତୁମର ସ୍ୱାମୀଙ୍କୁ ଯେତେବେଲେ ଖାଇବାକେ ଦେବ, ତୁମର ସ୍ୱାମୀଙ୍କର ଖାଇବା ଥାଳିରେ ତୁମେ ଯଦି ଖାଇବ ବୋଲେ, ତୁମେ ଏଇ ନାରୀ ଜନ୍ମରୁ ମୁକ୍ତି ହେଇଯିବ, ଜାନିଛ କି ନାଇଁ? ଛି ଗୋ ମା, ଭାଙ୍ଗ ଖାଉଥିବା, ମଦ ପିଉଥିବା, ଛି ବି କାଇଁ ଖାତି ଯେ ନା ଗୋ। ନାଇଁ ଲୋ ନୁନି, ତୁମେ କେବେ ବି ଏନ୍ତା କଥାବାର୍ତ୍ତା ମାନେ ନାଇଁ ଭାବ ତୁମର ମନେ, ଜାନିଛ କି ନାଇଁ? ସତରେ ନନି, ଜାନିଛ କି ନାଇଁ? ନା ଗୋ ମାମୁଁ, ସ୍ୱାମୀ ନ ଉଠୁଣ ଉଠିବୁ ଲୋ ବନି, ସଜାଡ଼ିବୁ ତୋର ଘର, ମୋର ବନି ଲୋ, ସଜାଡ଼ିବୁ ତୋର ଘର। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ, ମୋର ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ମୋର୍ କଥା ମାନି ତେ ଚଲୁଥିଲେ ରାନୀ, ମୋର୍ କଥା ମାନି ତେ ଚଲୁଥିଲେ ରାନୀ ଲୋ, ଚଲୁଥିଲେ ରାନୀ ଲୋ, ଚଲୁଥିଲେ ରାନୀ। ନନି ଲୋ, ତୁମେ ଯଦି ହେ ସଂସାରରେ ଯଦି ମୋର୍ କଥାବାର୍ତ୍ତା ଯଦି ମାନିକରି ଚଲୁଥିବ ବୋଇଲେ, ତୁମର ଶାଶୁଘରକେ ଯେତେବେଲେ ତୁମେ ବିବାହ ହେଇକରି କଟିଯିବ, ସେ ଜାଗାରେ ତୁମେ ଗୁଟେ ସୁଲକ୍ଷଣୀ ନାରୀଟେ ହେବ। କି ଅଲକ୍ଷଣୀ ବୋଲବେ? ଅଲକ୍ଷଣ ବୋଲବେ, ଅଲକ୍ଷଣୀ ନାଇଁ ବୋଲନ୍। ସବୁ ଯଦି ସୁନ୍ଦର ସୁନ୍ଦର କାମ କବାର ମାନେ କରି କରି ଚଲବା ବୋଇଲେ ସେହି ଘରରେ ନନି ଲୋ, ତୁଇ ତ ହଇବୁ ଜଗତ ଜିତା ଲୋ, ଆର୍ ବୁଝେଇ କହୁଛେଁ ଶୁନ ତ ଲୋ ବନି, ଘର କରା ଚରଣ କଥା ଲୋ। ଆର୍ ବୁଝେଇ କହୁଛେଁ ଶୁନ ତ ଲୋ ବନି, ଘର କରା ଚରଣ କଥା ଲୋ। ଏ ମୋର୍ ସୁରୁ ନନି ସୁରୁ ସୁତା ଲୋ। ଏ ମୋର୍ ସୁରୁ ନନି ସୁରୁ ସୁତା ଲୋ, ଆର୍ ବୁଝେଇ କହୁଛେଁ ଶୁନ ତ ଲୋ ବନି, ଘର କରା ଚରଣର କଥା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ, ଆର୍ ଆମେ ଲୋ ଦୁହିତା ଦୁଇ କୂଳ ହିତା, ପୁରାଣର ପ୍ରମାଣ କଥା ଲୋ। ଗଲାନ, ମାମୁଁ ଘରକୁ କହୁଛି, ଆମକୁ ନାଇଁ ଛାଡ଼ବେ ନ, ଘରକେ ଯିମା ନ। ସତେ? ମାମୁଁ ଗୋ, ସମୟ ବି ହେଲାନ, ଆମେ ଯାଉଛୁ ଯିମୁନ ପିଲା, ନାଇଁ ଛାଡ଼ନ ଗୋ। ନାଇଁ ଛାଡ଼ମି। ହଏ, ହଏ। ନାଇଁ ଛାଡ଼ବାଟା ଛାଡ଼ତି। ହଁ। ହେଲେ କାଣା ଦେମି ରେ ମା? ହଁ। ତମେ ଦେମୁ ବୋଲସ ଆର୍ ନାଇଁ ଦିଆ ବୋଲସ? ତତେ ଲାଜ ନାଇଁ ରହେ କିଆ, ଏ ବୋ, ଯାଅ ଯିମା ନ। ଦେମୁ ବୋଲସ, ତମକୁ ନାଇଁ ଦଉଁ। ମାମୁଁ ଗୋ, ରାତିରେ 11-12 ହେଲାନ ଗୋ ପିଲା, ହେଥିଲାଗି କହୁଛୁ, ନାହେଲେ ତମକୁ ନାଇଁ କହୁଛୁ, ଜାନିଛ କି ନାଇଁ? 11-12 ହେଲାନ ବୋଲିକି ତ ମୋର୍ ପେଟେ ପୁକ୍ ଚରୁଛେ। କାଁ ବୋଲୁଛ? ହେନ୍ତା ନାଇଁ ସେ ମାମୁଁ ଗୋ। ହଁ। ଆର୍ ରାତ ବିକାଲ ବୋଲି ଆର୍ ଯୁଡ଼େ କଥା ମାମୁଁ, ଆର୍ ହେଲାନ 11-12। ହେ ପ୍ରଭୁ! ଆରେ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ଆର୍ ହେଲାନ 11-12। ଏ ମୋର୍ ମୁଡ୍ ଖାଏବ ଗୋ, ହେଲେ ନେଇ ଛାଡ଼ ଆମର ଘର। I am no, no, no. କାଏଁ ଯେ ନାଇଁ ବୋଲୁଛ ଗୋ ମାମୁଁ? ନାଇଁ, ନାଇଁ ହେଇପାରେ। ତମେ ଆର୍ ନାଇଁ ବୋଲନ ଗୋ ପିଲା, ଯାହା ହେଲାନ ହେଲାନ, ହେଲେ ଜଲଦି ନେଇ ଛାଡ଼। ସତେ ଗୋ ମାମୁଁ, ଆର୍ ରାତ ବିକାଲ ବଡ଼ି ଯୁଡ଼େ କଥା ମାମୁଁ, ହେଲାନ 11-12। ଆର୍ ରାତ ବିକାଲ ବଡ଼ି ଯୁଡ଼େ କଥା ମାମୁଁ, ହେଲାନ 11-12। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ହେଲେ ମାମୁଁ ଗୋ, ହେଲେ ଦିନେ କାଣା ହେଇଛେ ଜାନିଛ? କହିଦଉଛେଁ। ଆରେ ଏନ୍ତା ଦିନେ ମଥୁରାର ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଏନ୍ତା ଦିନେ ଯମୁନା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? କାଣା କହେମି ଗୋ ପିଲା? କାଁ ହେଲା? କାଁ ହେଲା ଜାନିଛ? ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ଜାନିଛ? ଏ ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ମୋର୍ ଘର। ଦୂର ହାଟରୁ ଗୋ ପିଲା ହାଟ କରି କରି ଆସଲା ବେଲକେ ସେ ଯେତେବେଲେ ସେ ଯମୁନା ନଦୀରେ ଯେତେବେଲେ ବେଲ ବୁଡ଼ି ଗଲା, ସେନେ କେନ୍ତା ହେଇଛେ ଜାନିଛ? ସେନୁ କେନ୍ତା ହେଲା? କହି ଦଉଛେ ଗୋ ମାମୁ। ଆର୍ କେନେ ଥିଲେ ମଥୁରାର ପିଲେ ଗୋ, ଆମର ଦିଲୀପକେ ଗୋ କିଛି ଦେଲେ। କେନେ ଥିଲେ ମଥୁରାର ପିଲେ ଗୋ, ଆମର ଦିଲୀପକେ ଗୋ କିଛି ଦେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେଇ ଗଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେଇ ଗଲେ। ହେଲେ ମାମୁ ଗୋ, ତମର ଟ୍ରେନ ଗାଡ଼ି କା ଷ୍ଟେସନ ମାନେ ବି ଶୁନି ପାରବାର୍ ଯେ। ହେନ୍ତା ନାଇଁ ସେ। ହେଲେ ଯେତେବେଲେ ଗୋ ପିଲା ସେ ମଥୁରାର ପିଲେ ଯେତେବେଲେ ଆମେ ସେ ଯମୁନା ନଦୀ କୂଳରେ ଯେତେବେଲେ ସେ ମଥୁରା ହାଟରୁ ଆସଲା ବେଲକେ ବେଲ ବୁଡ଼ି ଗଲା, ଯେତେବେଲେ ମାମୁ ଗୋ ସେ ଯମୁନା କୂଳରେ ଯେତେବେଲେ ଆମେ ରହିଯାଇଛୁଁ, ଗୁଟେ କଥା ହେଇଛେ, ସେ ମଥୁରାର ପିଲାମାନେ ଆସିକରି ଗୋ ମାମୁ, ଆମର ନନୀକେ ଘିଚି ଘୁଚା ନେଇଗଲେ ଗୋ ପିଲା। ଏ ଗୋ ମାମୁ, ଯେତେବେଲେ ଆମର ନନୀକେ ଘିଚି କରି ନେଇ ଯାଇଛନ୍, କାଣା କହେମି ଗୋ ମାମୁ? ଆମର ନନୀର ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା ଗୋ, କେତେ ଚିହ୍ନା ବନା। କାଣା ରହିଛେ ମାମୁ ଗୋ? ତିନଟା ଚାରଟା ପେଣ୍ଡ୍ରମ ପ୍ଲସ ମଖାନୁନ ଗୋ ପିଲା। ପେଣ୍ଡ୍ରମ ପ୍ଲସ ମଖାନୁନ। ଜାନିଛ କି ନାଇଁ? ସତେ ଗୋ ମାମୁ, ଆମର ନିନିର ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମର ନିନିର ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। କିତେ ରଚିଛେ ବିପିନ ଯାଦବ, କିତେ ରଚିଛେ ବିପିନ ଯାଦବ। ଏ ମୋର୍ ମୁଡ଼କା ହେବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼କା ହେବ ଗୋ, ନେଇ